ଆଜ୍ଞା ଜୁହାର, ମୋର୍ ନାଁ ଅମୃତାଂଶୁ ଏସ୍ କୁମ୍ଭାର। ମୁଇଁ ସୋନପୁରର, ସୋନପୁର ଓଡ଼ିଶା। ଆଜି ଗୁଟେ ଏନ୍ତା ବଢ଼ିଆ ଜିନିଷଟେ ଦେଖମା, ଯେନ୍ତା କି ଖାଲି ଗାଁ ମାନଙ୍କରେ ଦେଖବାକେ ମିଲସି। ସହର, ତାମାନେ ସହରିଆ ଟାଉନିଆ ଜାଗା ମାନଙ୍କରେ ଜିନିଷ୍ ମାନେ ଦେଖବାକେ ନାଇଁ ମିଲେ। ସହରିଆ ଲୋକ୍ ତାମାନେ ଫେର୍ ଉପଭୋଗ କରି ନାଇଁ ପାରନ୍। ଆଉ ଇଟା ତାମାନେ ଆଘ କାଲର୍ ବୁଢ଼ା ବୁଢ଼ୀ ମାନେ ନାଇଁ କେଁ, ଗାଁ ଗହଲି ମାନକେ ତାମାନେ, ଗାଁ ମାନକେ, ଘର୍ ମାନକେ ଯେନ୍ ବନଉଥିଲେ, ସେନେ ଗୁଟେ ଛୋଟିଆ ଜାଗାଟେ ଛାଡୁଥିଲେ, ପଥର୍ ହଉ କି ଆମର୍ ଇଟାରେ ହଉ, ଯେନ୍ତା କି ଆମେ ତାହାକେ ଆମର୍ ଆଡ଼େ ଝିଲଖା ବୋଲୁଛୁ, ଅଲଗା ଆଡ଼େ ଫୁଲି ବି ବୋଲସନ୍, ଆମର୍ ଆଡ଼େ ଫୁଲି ବୋଲସନ୍, ଆଉ ଅଲଗା ଆଡ଼େ କାଁ କାଁ ବୋଲସନ୍ ବି ନାଇଁ ଜାନି। ଆଉ ହେଲା, ଚାଲିଛେ, ଚାଲିଛେ ତ? ବୋଇଲେ ଇ ଜିନିଷ୍ ମାନେ ନାଇଁ କେଁ, ସେଥି ଯେନ୍ ଜିନିଷ୍ ମାନେ ରଖା ହଉଥିଲା ସେ ଫୁଲି ଭିତରେ, ଆମର୍ ଡିବ୍ରି ହେଲା, ଡିବ୍ରି ବଏଠା ହେଲା, ମାଚିସ୍ ହେଲା, ଆମର୍ ଗୁଡ଼ାଖୁ ଡବା ହେଲା, କି ଆମର୍ ଯେନ୍ କାଁ ହେଲା, ତେଲ୍ ତୁପ୍ ହେଲା, ବଢ଼ିଆ ଜିନିଷ୍ ମାନେ ରଖା ହଉଥିଲା। ସେ ଜିନିଷ୍ ମାନେ ଇହାଯେନ୍ ଦେଖବାକେ ନାଇଁ ମିଲବାର୍। ଇହାଯେନ୍ ତାମାନେ ବଜାରରୁ ଲୋକମାନେ ଆମର୍ ରେକ୍, ବଡ଼ ବଡ଼ ରେକ୍ ମାନେ, ରେକ୍, ଥାକ୍, ସେଟା ଘିନି ଆନୁଛନ୍, ଘରେ ସଜଉଛନ୍। ଆଉ ସେ ଜିନିଷ୍ ମାନେ ତାମାନେ ତାର୍ ସୁନ୍ଦର କିଛି ନାଇଁନ। ଆଉ ଇ ଜିନିଷ୍ ମାନେ ଦିନୁ ଦିନ କେ ଲୋପ୍ ପାଇଯାଉଛେ। ତ ଇଟା ଟିକେ ଏନ୍ତା ଦେଖାମି, ଭଲ୍ ଲାଗ୍ବା। ହେଲା, ତ ଦେଖମା। ଭିଡ଼ିଓ କରିଛୁ ତ? ଚାଲ୍। ଇଟା ତ ବଢ଼ିଆ ଜିନିଷ୍ ମାନେ ଅଛି। ଇଟା ବି ଦୁଇଟା ଅଛି ନାଇଁ କି? ହଁ, ହଁ। ଇଟା ତ ହେଟା ହିଁ ସବୁ ଜିନିଷ୍ ଅଛି। କେଚକେଚା କାଣା?